ତ ଆଜ୍ଞା ଜୁହାର, ମୁଇଁ ଆଜିର୍ କିଛି ଦୃଶ୍ୟ ନେଇକରି ଆସିଛେଁ, ତମକେ ମାନକେ ଦେଖାମି। ତ ଆଜି ଦୃଶ୍ୟଟା ହେଲା ରୁକୁ ସିହ୍ନା ଆରୁ ହିମାଂଶୁ ସାହୁର ବିବାଦରେ କିଛି ଦୃଶ୍ୟ ଦେଖାବାକେ ଚାହୁଁଛେଁ ଯେ ଯେନ୍ ନଲିଆ ତଲେ ବଲିଆ ଝୁରିର ଯୋଉ ଆକ୍ସନ କରିଥିଲେ ଗୋଟେ ବର୍ଷ ତଲେ, ତ ସେଥିର୍ କିଛି ଦୃଶ୍ୟ ଦେଖାମି। ତ ସେ ବାବଦ ନେ କିଛି କହେମି ତମକେ ମାନକେ ଯେ ଏନ୍ତି ଅବିଶ୍ୱାସ ଅଧାରାକେ ତମେ ଭାଇରାଲ କରବାର ନି ସେ କଥା ଭାଇ। ତ ଭାଇରାଲ ତ ଯେନ୍ଟା କରିଛ ଯେ ହେମନ୍ତ ସାଗର ଆରୁ ଯେନ୍ ରୁକୁ ସିହ୍ନା ଯେତ୍କି ଭାଇରାଲ କରିଛ ତମେ ମାନେ, ତମର ମାନେ ସପୋର୍ଟ ନେ, ଆମର ପଶ୍ଚିମ ଓଡ଼ିଶା ଲୋକକେ ତମେ ମାନେ ଏଇକି ସପୋର୍ଟ କରବାର କଥା। ଆର୍ ତମେ ମାନେ ଏଇ ଘରକେ ଭାଙ୍ଗୁଛ। ବଡ଼ ବଡ଼ ସହର ନେ ଛୋଟ ଛୋଟ କଥା ହେବାକେ ବି ପଡସି, ଲେକିନ କାଣା କରବ, ତମେ ବଡ଼ ବଡ଼ ସହର ନେ ବଡ଼ ବଡ଼ କଥା କହି ଦଉଛ। ତ ଆଜିର୍ ଇ ଭିଡିଓଟା ଦେଖ ଆର୍ ତମକେ ମାନକେ ଜଣାମି। ହଁ, ଆସ, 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 ଆମର ନଲିଆ ତଲେ ବଲିଆ ଝୁରି, ହଲ ବଲା ରେ ନଲିଆ, ମନ କାନି ଖେଲେଇ କରି, ମନ କାନି ଖେଲେଇ କରି, ଛାପିକି ପକା ରେ ନଲିଆ ତଲେ ବଲିଆ ଝୁରି, ହଲ ବଲା। ତ ନଲିଆ ତଲେ ବଲିଆ ଝୁରି, ଖଲ ବଲାଲା ରେ ନଲିଆ ତଲେ ବଲିଆ ଝୁରି। ଇଟା କିଛି ଭକ୍ତି ଭାବ ଗୀତ କେ ନେଇ କରି ଇଟା ପ୍ରଚାର ହେଇଛେ। ତ ଏଇ ଗାନାଟା କଣ୍ଠଶିଳ୍ପୀ କରିଛନ୍ ଶାନ୍ତନୁ ସାହୁ। ଆର୍ ଆପଣ ମାନେ ବି ଶୁନିଥିବେ, ନଲିଆ ତଲେ ବଲିଆ ଝୁରି ଖଲ ବଲାଲା, ନନି ବନେ କରି ଧରିଥିବେ ଛାପକି ପକା। ଏଇ ଗାନା ତ ଆପଣ ମାନେ ଶୁନିଥିବେ। ତ ଫେର୍ ଘାଏ ବି ଆପଣ ମାନେ ଶୁନଲେ ହେମନ୍ତ, ଏଇଟା ଷ୍ଟୁଡିଓ ନେ ଟିକେ ମଜାକ ମସ୍ତି ଥିଲା। ଆର୍ ସେ ମଜାକ ମସ୍ତି କେ ନେଇ କରି ତମେ ମାନେ ଯେନ୍ ଭାଇରାଲ କରିଛ, ତ କଳାକାର ଭିତରେ ମଜାକ ମସ୍ତି ଯେନ୍ ଗାନାର ରିହର୍ସାଲ ହେବା ଟାଇମ ନେ ତ ମଜାକ ମସ୍ତି ଏନ୍ତା ହି ହଉଥିସି ଭାଇ। ତମେ ମାନେ ଯେନ୍ ସୁଟ କରି କରି ଭାଇରାଲ କରିଛ, ଏଟା ଠିକ କଥା ନାଇଁ ସେ। ଯଦି ଏନ୍ତି କଳାକାର ଉପରେ ଯଦି ବିବାଦ ହେବ, ଯଦି ୟୁଟ୍ୟୁବ ଚ୍ୟାନେଲ ଗୋଟେ ଗୋଟେ ଖୋଲିଛ ମୋର ଭାଇ ମାନେ, ତମେ ଏଇଟା ଖରାପ କାମ କରୁଛ। ଠିକ କାମ କରବାର ଉଦ୍ଦେଶ୍ୟ ନେଇ ସେଇଟା, ତମେ ଖରାପ କାମ କରିଛ। ଏନ୍ତା ଏନ୍ତା ଛୁଟିଆ ମୁଟିଆ ଯଦି କାମ କରୁଥିବ ବେଲେ ଆଗକେ କେତେ ବିବାଦ ହେବା। ଆର୍ ହେନ୍ତା ହି କିଛି ଦିନ ଭିତରେ ଏନ୍ତା ପଶ୍ଚିମ ଓଡ଼ିଶା ଆର୍ ପୂର୍ବ ଓଡ଼ିଶା ଭିତରେ ବିବାଦ ହଉଥିଲା, ଆମର କଟକିଆ ମାନକେ ଆର୍ ଆମର ପଶ୍ଚିମ ଓଡ଼ିଶା ମାନକେ ଏନ୍ତା ବିବାଦ ହଉଥିଲା। ତ ସେଥିର୍ ଲାଗି ମୋର ଭାଇ ଏନ୍ତି ବିବାଦ ନି ହଉ କଲା, ସାଙ୍ଗେ ମିଲିମିଶି କରି କାମ କର। ତ ଏନ୍ତା ହେଇଥିଲା ପପୁ ପମ୍ ପମ୍, ରବର ଦୁଲେ ରକଡ଼। ତ ଏନ୍ତା ହି କେତେ କେତେ ବାର କଳାକାର ଥିଲା। ଏଇଟା ତ ଗୋଟେ ଜଗନ୍ନାଥକୁ ଅପମାନ କରିଛତ ବୋଲିକରି ଯେନ୍ ମାନେ ବି କହୁଛନ୍ ନି କି, ଏଇଟାକୁ ମଜାକ ମସ୍ତି କମେଡିଆନ ହତି ଆକ୍ଟର ରୋଲ ବି କରସନ୍ ମୋର ଭାଇ, ଆର୍ ମଜାକ ମସ୍ତି ରୋଲ ବି କରସନ୍। ଆର୍ ତମେ ଷ୍ଟୁଡିଓ ନେ ଏଇଟା ଥାଉ ଥାଉ ଏଇଟା ଗୋଟେ କାଣା ଏ? ତମେ ଗୋଟେ ଯେନ୍ତା ମଜାକ ମସ୍ତି କଲା ଟାଇମ ନେ ବି ତମେ ଭିଡିଓ ମାନକେ ପୁରା ଭାଇରାଲ କରୁଛ, ଏଟା ଠିକ କଥା ନି ସେ ମୋର ଭାଇ। ଯଦି ଏନ୍ତା ଏନ୍ତା ହଉଥିବା ବିବାଦ ମାନେ ବେଲେ ଠିକ କଥା ଏ। ଯଦି ବିବାଦ ମାନେ ହେବା ବେଲେ ରେ ଭାଇ, ତମେ କଳାକାର ବାରେ ବଚି ନି ପାର ଦୁନିଆ ନେ। ବଚବି ଏନ୍ତେ ଏଣ୍ଟରଟେନମେଣ୍ଟ ଲାଗି ଯଦି ସଙ୍ଗୀତ ଲଗାଇ ଏନ୍ତି ଦୁନିଆ ନେ ଯଦି ଛୁଟିଆ ମୁଟିଆ ଯଦି କଥା ହଉଥିବା ବେଲେ ତମେମାନେ କିନ୍ ନେ ବଚବ? ତମେମାନେ ବଚି କରି ଆର୍ ଫାଇଦା କାଣା ରେ ମୋର ଭାଇ? ମୋର ଭାଇ, ଗୋଟେ କଥା ଶୁଣ, ଯଦି ତମର ମାନେ ଯଦି ଏନ୍ତି ଦିମାଗ ଅଛେ, ଯଦି କ୍ୟାପିଟାଲ ଭୁବନେଶ୍ୱର ଯଦି ତମେ ମାନେ କେସ୍ କରୁଛ, କର, ଚିନ୍ତା ନାଇଁ ପଡ଼େ। ଯଦି ଆମର କୋଶଲ ରାଜ୍ୟ ଯଦି ସଭେ ଯଦି ଏକ ଜୋର ଯଦି ଠିଆ ହେମା କିନି, ତ ତମେ କିହେ ବି ଉଖଡ଼େଇ ନି ପାର ଆମର ପଶ୍ଚିମ ଓଡ଼ିଶା କଳାକାର ମାନକେ। ଯଦି ଏନ୍ତା ଯଦି କଳାକାର ମାନକେ ଯଦି ଉଦ୍ଦେଶ୍ୟ ନେ ତମେ ମାନେ ଯଦି ଭାଇରାଲ କରୁଥିବ, ଆର୍ ଗୋଟେ ଗୋଟେ ଛୋଟିଆ ୟୁଟ୍ୟୁବର ମାନେ ତମେ ଯଦି ବିବାଦ କରୁଛ ଆର୍ ଭାଇରାଲ ହେବା ଚକ୍କର ନେ କେନେ ତମେ ମାନେ ଭିଡିଓ ମାନେ ଅପଲୋଡ କରୁଛ କିନି, ଏଟା ଠିକ କଥା ନି ସେ। ଯଦି ଭିଡିଓ ମାନେ ଅପଲୋଡ କର ଯେ ଭଲ ଭଲ କଣ୍ଟେଣ୍ଟ ମାନେ ଅପଲୋଡ କର। ମୁଇଁ କାହାରିକେ ଭଲ୍ ଉଦ୍ଦେଶ୍ୟ ଦଉଛେଁ, କାହାରିକେ ଭାଇରାଲ ହେବା ଚକ୍କର ନା। ତମେ ଯଦି ଏନ୍ତି ଭଲ୍ ଭଲ୍ କଣ୍ଟେଣ୍ଟ ମାନେ ଉଦ୍ଦେଶ୍ୟ କର ଯେ କିଛି ଲୋକ୍ ଦେଖବେ ଆର୍ ତ କିଛି ଲୋକ୍ ତମରନୁ ଶିଖବେ। ଯଦି ଶିଖବାର ଅଛେ ବେଲେ ଭାଇ, ଭଲ୍ ଭଲ୍ ଭିଡିଓ ମାନେ ଅପଲୋଡ କର, କିଛି ଲୋକ୍ ଶିଖି ପାରବେ, କିଛି ଲୋକ୍ ତମରନୁ ଏନ୍ତା ନୁ ତମରନୁ ଆର୍ ବହୁତ ବହୁତ ନିଜର ନିଜର ଭ୍ୟୁ ବଢ଼ାବା ଲାଗି, ସବସ୍କ୍ରାଇବର ବଢ଼ାବା ଲାଗି ତମକେ ମାନକେ ଇ ଆଇଡିଆଟା ଦେଇଛତ୍ ଆରୁ ପୁରା ସର୍ଟ ଭିଡିଓ ମାନେ ଆରୁ ତମକେ ମାନକେ ରୋଷ୍ଟିଂ କରିଛତ୍। ତ ରୋଷ୍ଟିଂ କରବାର କଥା ନୁହେଁ ସେ। ରୋଷ୍ଟିଂ ଯଦି କରବ ଭାଇ, ସବକେ ରୋଷ୍ଟିଂ କର। ଯଦି ଯିଏ ଆଗକେ ଯଦି ବଢୁଛେ ବେଲେ ତାକେ ଗୋଡ଼ ଘିଚବାଟା ସିଓର ହେ। ଯଦି ଗୋଡ଼ ଘିଚବ ଭାଇ, ଦିନେ ନି ଦିନେ ତମେ ବି ଖାଲି ପଡ଼ବ। ଖାଲି ତ ଗୋରେ ତ ଉଠଛି ଭାଇ, ଲେକିନ ଖାଲି ହି ପଡ଼ଛି। ଲେକିନ ତମେ ମାନେ ଯଦି ଉଠବ ବେଲେ ଖାଲି ହି ପଡ଼ବ। ଆମେ ଜନମ ହେଇଛୁ, ଦିନେ ନା ଦିନେ ମରମୁ ହିଁ ଏକା। ଯଦି ଏନ୍ତା ଭିଡିଓ ମାନେ ଯଦି ତମେ ମାନେ ଦେଖୁଛ ମୋର ଭାଇ ମାନେ, ଯଦି ସପୋର୍ଟ କର ଯେ ଯେନ୍ତା କି ଆମର ପଶ୍ଚିମ ଓଡ଼ିଶାରେ ଯେନ୍ତା କଳାକାର ମାନେ ଯେନ୍ତା ଭଲ୍ ଭଲ୍ ଏଣ୍ଟରଟେନମେଣ୍ଟ ଦଉଛନ୍, ଲେକିନ ତମେ ମାନେ ଯେନ୍ ଗୋଡ଼ ଘିଚୁଛ କିନି, ଠିକ କଥା ନାଇଁ ସେ। ଯଦି ଏଣ୍ଟରଟେନମେଣ୍ଟ ତମେ ଦେଖବାର ବେଲେ ରୁକୁ ସିହ୍ନା, ଆମର ପଶ୍ଚିମ ଓଡ଼ିଶା କେତେ କେତେ କଳାକାର ଅଛେ, ଯଦି ଭଲ୍ ଭଲ୍ ଗାନା ମାନେ ଶୁନବାର ଲାଗି ତମେ ସପୋର୍ଟ କର, ତମେ ମାନେ ସପୋର୍ଟ କର ଯେ ଏନ୍ତା ଆଗକେ ବଢ଼ବା ଆର୍ ଆମ ପଶ୍ଚିମ ଓଡ଼ିଶା ଇଣ୍ଡଷ୍ଟ୍ରି କେନ୍ତା କରି ଆଗକେ ବଢ଼ବା। ତ ଆଜିର ଭିଡିଓ ତ ଏତେ ଏତେ। ଜୟ ମା ସମଲେଇ, ଜୟ ହିନ୍ଦ।